ହଏ ଗୋ, ଶୁନୁଛ? ବୁଆ ଗୋ, ଯେତେବେଲେ ଦେଖବୁ ସେ ଫୁନେ ଖାଲି କୁଚି ହେଲେ ମା। ହଏ ଗୋ, ଚାହା ପିଇବ କି କେନ୍ତା? ଚାହା ବନା ବୋଲସ ଆର୍ କାଁ କରସ ଗୋ? ଶୁନ ନାଇଁ ଡାକୁଥିଲେ ଯେ। ହଏ ଗୋ, ନାଇଁ ବନେ ଯା, ଏନ୍ତା କଲେ ମତେ ଭଲ୍ ନାଇଁ ଲାଗେ ଗୋ। ବାପରେ ରେ, ଇ ଚାହା ଟିକେ ବନଉଛେ ଯେ ଏକଦମ ହଏ ଗୋ, ହଏ ଗୋ। ହଁ ବୋ, ଅଛେଁ, ନୁହେଁ ପଲାଏଁ କେନ୍ ସିଆଡ଼େ। କିଏ ତମକୁ କହେଲା ଗୋ, ଅଛେ କି ନା ଅଛ ବୋଲିକରି? ତମକୁ ଚାହା ପିଇବାର୍ କେ କହେଲି, କେତେ କଥା ଶିଖିଛନ୍। ନଉଛେଁ ଚାହା। ଚାହା ନାଇଁ ବୋ, ବିଷ ଟିକେ ଅଛେ କାଁ ଦେଇଦେ ମତେ, ତ୍ରାହି ପାଇଯିମି। କି କେଚେର୍ କେଚେର୍, ଚାହା ଟିକେ ବନେଇବ ହେଲେ। ଓହୋ ହୋ ହୋ ହୋ, ନାଇଁ ପାରି ହେଲା ଇ ମାଝି ରେ ବାବୁ। ବୁଆ ଗୋ, କେତେ କଥା କହୁଛନ୍, ଚାହା ଟିକେ ଦେମି ବୋଲିକରି କହେଲେ ବିଷର୍ ନାଁ ଧରୁଛନ୍। ହଏ ଗୋ, ତମକୁ ବିଷ ଦେମି ବୋଇଲି ମୁଇଁ, ହେଁ? ତମକୁ ବିଷ ଦେମି ବୋଇଲି, ଏନ୍ତା କଥା ମାନେ କହୁଛ, ଅନ୍ୟାୟ ଅତ୍ୟାଚାର କଥା କହେସ ଯେ ତ ମତେ ବନେ ଲାଗେ। ନିଅ, ତମର ଚାହା ନିଅ। କେତେ କଥା କହୁଛନ୍, ବିଷର୍ ନାଁ ମୁଇଁ ଧରିଲି କାଁ ଗୋ? ମୁଇଁ କହୁଛେଁ କି ତମେ କହୁଛ ବୋ? ବିଷ, ବିଷ, ବିଷ ବୋଲୁଛନ୍। କାଣା ମୁଇଁ କହିଲି? ମୁଇଁ କାଣା କହିଲି? ମୁଇଁ ଚାହା ଆନିକି ଦେମି ତମକୁ ବୋଇଲି। ଚାହା ଟିକେ ବନେ ବୋଲୁଛେଁ ଯେ ଗେଜର, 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 ଗେଜର 50। ପିଇବ ତ ପିଅ, ନାହେଲେ ନାଇଁ। ସବୁବେଲେ ଏନ୍ତା ନାଇଁ ଘାଣ୍ଟବ, ଭଲ୍ ନୁହେଁ, ଜାନିଛ କି ନି? ମୁଇଁ ଘର୍ ପଲାମି ନାହେଲେ। ପଲାବ ତମେ? ହଁ। ତମକୁ କିଏ ପଚରଉଛେ ଯେ? ହଁ। ଚାହା ଟିକେ ଦେବା ଯେ କେତେ କଥା ବୋ। ଏ ବାବୁ, ବାବୁ, ଫୋନ୍ ଟିକେ ଦେ। ଦେ ଫୋନ୍ ଟିକେ, କେତେ ଫୋନ୍ ଖେଲୁଛୁ, ଦେ। ଫୋନ୍ ଦେ, ଅଂଶୁକେ ଫୋନ୍ କରମି ମୁଇଁ। ଦରକାର ନାଇଁନ ଏନ୍ତା ଘରେ ଦୁଆରେ ଆମର ରହେବାର୍ ଗୋ ମା। ର, ଫୋନ୍ କରୁଛେଁ, ଅଂଶୁକେ ଫୋନ୍ କରୁଛେଁ, ବହୁତ କଥା କହୁଛ ତୁମେ। କର ବୋ। ବୋ, କାଁ ହେଲା ରେ? ହାର୍ଟଚୋକ୍ ଫାର୍ଟଚୋକ୍ ହେଇଗଲା କାଁ? ଆରେ। ଇ ବୁଆ, ଏ ରେ, ବଡ଼େ କହୁଥିଲ କାଏଁ ଯେ, ମୋର୍ ଭାଇ, ମୋର୍ ଭାଇ ବୋଲୁଥିଲ କାଏଁ ଯେ? ଏ ଦେ, ବଡ଼ୁ ହେବା ଯେ, ତାର୍ କାର୍ଡ ପଠେଇଛେ ହ୍ୱାଟ୍ସଆପରେ। ଇଟା ତମର ସଂସ୍କାର ନାଇଁ କାଁ, ହେଁ? ଖାଲି ବଡ଼େ ବଡ଼େ କଥା, ହେଁ? ବସ୍ ସିଆଡ଼େ। ଦେଖ ତ, କେଡ଼େ କେଡ଼େ କଥା କହେସି, ହେଁ? ଏନ୍ତା କରସନ୍ କେଁ କୁହ ତ? ଫୋନ୍ ଲଗାମି। ଛାଡ଼େ ନି। ଏ ବୁଆ, ଫସି ଗଲି, ଇଟା ବହୁତ ଗାଲି ଖାଇମି। ହରେ ବାବୁ। ହ୍ୟାଲୋ ନାନୀ, ହେ ମୋର୍ ଧନ, ମୋର୍ ସୁନୁ, ନମସ୍କାର ନାନୀ। ତୁଇ ହେଟା କାର୍ଡ ପଠେଇଛୁ? କାର୍ଡ ପଠାସନ୍? ମୋର୍ ଇଜତ୍ ଟିକାକ ସାରି ନେଲୁ ବଲ୍ ତ। କେନ୍ତା କରି ଆଏସନ୍ ବନ୍ଧୁ ନିଉତା ଦେଇ ତୁଇ ନାଇଁ ଜାନି? ହଁ ନାନୀ, ହଁ, ହଁ। କେତେ ବଢ଼ିଆ କଥା ମାନେ କହୁଛ ନାନୀ, ବାଃ। କି ଭୁଆସେନ୍ ତତେ ନାଇଁ ଶିଖାବାର୍? ମୋର୍ ମା ବୁଆ ଅଦରବା ହେଲେ ବୋଲିକିରି ଆଜି ମୋର୍ ଇଜତ୍ କେ ଏନ୍ତା ତଲେ ପକେଇ ନେଲ। ପୁରା ଦିଲ୍ ଖୁସ୍ ହେଇଗଲା, ମୋର୍ ଆର୍ଟେରୀ ଭେନ୍ ମାନେ ପୁରା ଚଉଡ଼ା ଚଉଡ଼ା ହେଇଗଲେନ। ହେଁ? ତୋର୍ ଗଇଁ ସିଆଡ଼େ ମତେ ହସୁଛନ୍। ଭଲେ ମୋର୍ ଶାଶୁ ଶଶୁର୍ ନୁହେଁ ଜାନନ୍ କାଏନୁ? ଗଲା ମୋର୍ ଇଜତ, ଗଲା ମୋର୍ ମହତ। କେତେ କଥା ଭାବିଥିଲି ମୁଇଁ। ମା ଘର, ମା ଘର ବୋଲି ଟେକି ହଉଥିଲି। ଦେଖଲା ବେଲେ ସବୁ ଚୁଚା ଫସ୍, ଚୁଚା ଫସ୍। ଏ, ଜିଜୁକେ ଟିକେ ଫୋନ୍ ଦିଅ ତ, ତୁମେ ଜିଜୁକେ ଫୋନ୍ ଦିଅ, ଜିଜୁର କଥା ବି ଟିକେ ଶୁନମା। ଏନ୍ତା କରସନ୍ କେଁ କହ ତ? ମତେ ଟିକେ ଭଲ ନାଇଁ ଲାଗବାର୍। କାଣା ବଲବେ ମତେ, ଲୁକ ବାକ କାଣା ବଲବେ, ପାଖର୍ ଲୋକ୍ କାଣା ବଲବେ, କେତେ କଥା ହେଲା ଦେଖ ତ। ଗୁଆ ନିମନ୍ତ୍ରଣ ଏନ୍ତା କରି ଦେସନ୍? ଆମେ ପରେ ବନ୍ଧୁ ଘର, ଆମେ ବନ୍ଧୁ ଘର ହେଲୁଁ, ତାର୍ ସାଙ୍ଗେ ସାଙ୍ଗେ ଝି ଘର୍ ହେଲୁଁ, ହେଁ? ତୋର୍ ଗୁଟେ ବୋଲି ନାନୀ ମୁଇଁ, ଏ ଭୁଆସିନୀର୍ ବୁଦ୍ଧି ନାଇଁ ହେଲା କେଁ? ଭୁଆସିନୀର୍ ବୁଦ୍ଧି ନାଇଁ ହେଲା? କେନ୍ଥେଇ ଆଏସନ୍ ଜାନିଛ କି ନାଇଁ ଜାନି? ଗାମଛା ଖୁଣେ, ଗୁଆ ଆଠଟା, ନାହେଲେ ଗୁଆ ଚାରଟା, ହେଁ, ଲଡୁ ଗୁଡ଼ା ଦୁ। ଇ ଲଡୁ ଗୁଡ଼ା ଦୁକେ ଲୁଭ କଲୁ? ତୋତେ ଲାଜ ନାଇଁ ଲାଗବାର୍? ଛି, ମାଟି ମିଶେଇ ନେଲୁ ମୋର୍ ଇଜତ୍ ଟିକାକ। ହେଁ? ନଡ଼ିଆ ନୁଡ଼ି ଧରିକିରି ଲୋକ୍ ଆଏସନ୍। କାଁ ବୋଲିଥିଲୁ କାଲି ମତେ ତୁଇ? ମୁଇଁ ଯେ କେଡ଼େ ଆଶା କରିଛେଁ ରେ, ଆମର୍ ବାବୁ ଆଏବା ବୋଲିକିରି ଚାହା ପାଣି ରେଡି କରିକି ରଖିଛେଁ। କାଣା କହେମି, ମତେ ଏତେ ଖରାପ୍ ଲାଗୁଛେ ଯେ। ଏନ୍ତା ଇଜତ୍ ମହତ୍ ନାଇଁ ନିଅନ୍। ହେନ୍ତା କରି କାର୍ଡ ପଠାସନ୍? କିଛି ନାଇଁ, ରହ ତ, ତୁଇ ତ କାର୍ଡଟା ପଠେଇ ନେଲୁ। ମୁଇଁ ମୁଦି ଗୁଟକ ଯଦି ଫଟୋ ପଠେଇକିରି ପଠେଇ ନେଲେ ତତେ କେନ୍ତା ହେବା କହ ତ? ମୁଦିଟା ମୁଇଁ ଫଟୋଟେ ଘିଚ୍ମି ଆର୍ ହେ ହ୍ୱାଟ୍ସଆପ୍ ଥି ପଠେଇ ନେମି। ଦେଖୁଥା, ସିଓର ହେନ୍ତା କରମି। ହେ ହ୍ୱାଟ୍ସଆପ୍ ଥି ତୁଇ ମତେ ଇ କାର୍ଡ ଦେଇଛୁ, ହେ ହ୍ୱାଟ୍ସଆପ୍ ଥି ତତେ ମୁଇଁ ଯେନ୍ଟା ଦେବାର୍ କଥା ଦେମି। ହେନ୍ତା କରସନ୍ କେଁ? ଏତ୍କି ଖରାପ୍ ମତେ ଲାଗୁଛେ, ମୋର୍ ଇଜତ୍ ଗଲା। ବା, କାଁ ହେଲା ରେ, କେଲେର କେଲେର ହଉଛ? କିଛି ନାଇଁ। କାଏଁ ଯେ କାନ୍ଦୁଛ? କିଛି ନାଇଁ। ହାଁ? ଲୋକ୍ କହେସନ୍ ଗୋ, ଜାନିଛ କି ନି, ଲୋକ୍ କହେସନ୍, ଶାଶ୍ ଘରକେ ଗଲେ ଶାଶୁ ଘର୍ ନିଜର୍ କରସନ୍ ବଲସନ୍। ହଁ। ନିଜର୍ କଲି ବେଲେ ମା ଘର୍ ପର ହେଇଗଲା ଗୋ। ଯେ କାଣା କଥାଟା କାଣା, ମୁଇଁ ତ ଧରି ନାଇଁ ପାରବାର୍ ଗୋ। କାଣା ଧରବ ଗୋ, ଏ ଦେ, ଶୁନ ପିଲାର କଥା। କାଁ ବୋଲଛେ? କାଣା ବୋଲତା, ମତେ ବୋଲିଥିଲା, ଏ ନାନୀ, କାଲି ଗୁଆ ନିଉତା ଧରିକିରି ଯିମି, ଦେମି ବନ୍ଧୁ ନିମନ୍ତ୍ରଣ ବଏଲା। ହଁ। ବନ୍ଧୁ ନିମନ୍ତ୍ରଣ ଏନ୍ତା ଦେସନ୍ କା କହ ତ ତୁମେ ମତେ? ଆରେ ଯୁଗ ବଦଲିଲା ନ, ଆଜକାଲି ସବୁ ହ୍ୱାଟ୍ସଆପରେ ପଠଉଛନ୍ ତାକର ବିହା କାର୍ଡ, ବଡୁ କାର୍ଡ ସବୁ। ଯେ ଝି ମାନକୁ ହେନ୍ତା କରସନ୍ କେଁ? କାଁ ହେଲା ବୋ? ହେଟା ଗୁଟେ ଧରବାର କଥା। ହେ, ମା ଘରକେ ନିଜର ଭାବୁଥିଲି ଗୋ, ପର ହେଇଗଲା ଗୋ। କିଛି ନାଇଁ, କିଛି ନାଇଁ, କିଛି ନାଇଁ। ଯ, ମୁଇଁ କଥା ଲାଗ୍ସି ତ ତାର ସଙ୍ଗେ। ହେଲା? କଥା ଲାଗ ଗୋ, ଗୁଟେ ବୋଲି ଭାଇ ଗୋ। ହଁ, ହ୍ୟାଲୋ, ବାବୁ। ଜିଜୁ, ଗୁଡ଼ ତଲେ ପଡୁଛେଁ ଜିଜୁ, ଜୁହାର। ହଁ, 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 ନମସ୍କାର, ନମସ୍କାର, ନମସ୍କାର। ଆର୍ କେନ୍ତା, ଭଲ୍ ଅଛୁ? ମୋର୍ କଥାବାର୍ତ୍ତା ତୁମେ ଛାଡ଼ ତ ଜିଜୁ, ହେ ମୋର୍ ନାନୀକେ ହେତେକେ ବୁଝ, ହେତେକେ ପହେଲା ବୁଝ, ନାହେଲେ ମୋର୍ ତ ଜୀବନ ଖାଏବା, ମୋର୍ ତ ଖାଏବା, ଘରକେ ଆଏବା, ମୋର୍ ଜୀବନ ଖାଏବା, ତୁମର୍ ଟା ଫେର୍ ଖାଏବା, ହେତେକେ ବୁଝ। ଏବେ କାଣା କଥା ହେଲୁ ଲେ? ତୋର୍ ନାନୀ ତ ପୁରା ଗାଁ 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 କାନ୍ଦୁଛେ ନ ଖାଲି। ଜିଜୁ, କାଁ କର୍ମା କହ, ସେ ମୋର୍ ଶଶୁରଟା ମା କସମ ପାଗଲ ହେଇଗଲାନ, ସେଟା ଗୁଟେ ସେକେଣ୍ଡ ଚାଇଲ୍ଡହୁଡ୍ କିନି। ସେଟା ଫେର୍ ଏକ୍ସିଡେଣ୍ଟ ହେଇଯାଇଛନ୍ ଯେ ସେଟା ଲାଗି ଗୁଟେ ଏମର୍ଜେନ୍ସି ସିଚୁଏସନ୍ ହେଇଗଲା ବେଲେ କାର୍ଡ ଟିକେ ଦେଇ ନାଇଁ ଯାଇ ପାରିଲି। ଓହୋ। ବାପା ମା ଥିଲେ ଏନ୍ତା ହେତା। ପୁରା ମିଠା ମୁଠି, ଶାଢ଼ୀ ସୁଢ଼ା, ପ୍ୟାଣ୍ଟ ସାର୍ଟ, ସବୁ ଧରିକିରି ଯିମି ଗୋ ତୁମର୍ ଘରକେ। ଆଏଁ? ହଁ, ହଁ। ଆଉ ଭଞ୍ଜା ଭାଞ୍ଜି ଲାଗି ଚିକେନ, ଚାଉମିନ, ମୋମୋସ୍, କୁରକୁରେ କିଛି ନାଇଁ ନେଇକିରି ଯାଏ, କାଁ କରି ହେଟା ସବୁ ଦେଲେ ଖରାପ ହେ, ଗାଜର କେଜେ ଧରିକିରି ଯିମି। ନାଇଁ ରେ ବାବୁ, ସୁଖର ଦୁଃଖର ତ ଲାଗିଛେ ଦେଖୁଛୁ, ଇମାନେ ବୁଝି ପାରବେ କାଁ ସେ କଥା? ବୁଝମୁ କାଏବ। ଆର୍ କିଛି କଥା ନାଇଁ, ମୋର୍ ଉପରେ ଛାଡ଼ ତୁଇ, ଜାନଲୁ? ତୁମେ ଚିନ୍ତା ନାଇଁ କର, ସବୁ ଭଲ୍ ସେ ହେବା। ହେ ଆଏବା ଆମର୍ ଘରକେ, ବଡୁ ହେବା ମୋର୍ ବାବୁର୍, ପଏସା ପତର ଯେନ୍ ନାଇଁ ଧରସନ୍ କେ ଭେଣ୍ଟି ବେଗେ, ହେ ହି ଧରବା। ତୁମେ ଚିନ୍ତା ନାଇଁ କର, ସବୁ ପୁରା ରେସ୍ପେକ୍ଟଫୁଲ ପୋଜିସନ୍ ତାକେ ଦିଆଯିବା। ବାକି ଇହାଦେ ତାହାକେ ବୁଝ, କିଛି ନାଇଁ ହେଲେ ବି ଯେତେବେଲେ ଆମର୍ ବଡୁ ହେବା କି ନି, ବଡୁର୍ 2 ଦିନ ଆଗରୁ ହେଲେ ଯିମି, ବାକି ତୁମର୍ ଘରକେ ଯିମି। ହଁ, ମୁଇଁ ତୋର୍ ନାନୀକେ ନେଇକରି ଗଲେ ଗଲା ରେ ବାବୁ, ତୁଇ କାଏଁ ଏନ୍ତା ହଉଛୁ? ଯିମି ଖାଏବ, ଯିମି। ନାଇଁ ଯା। ହଁ, ତୁଇ ଚିନ୍ତା ନାଇଁ କର। ନାଇଁ ଯା। କହି ଆମେ ପହଞ୍ଚିମୁ। ଖାଲି ବୁଝେଇ ନିଅ ତ, ଆଉ କିଛି ନାଇଁ। ହଁ, ଏତ୍କି। ମୁଇଁ ନାଇଁ ଯା। ହଁ, ହଁ। ହଉ, ହଉ, ହଉ। ହଉ ସେ ରଖ, ହେଁ? ହଁ ଜିଜୁ, ହଁ, ରଖୁଛେଁ। ହଁ, ହଁ, ହଁ। ହଁ, ପଛଆଡ଼େ ହୁଡ଼ି ଦବ, ଇହାଦେ ମାଫ କର। ଏ ତାକେ ବନେଇକିରି ସିନା ଘୁଡ଼କି ଥିତ ଗୋ। ଏଡ଼େ ଏକଦମ ଆଦର କରିକିରି କଥା ଲାଗୁଛନ୍। କାଁ ହେଲା? କାଁ ଯେ ଘୁଡ଼କିମି ବୋ? କାଁ ହେଲା ଯେ ନାଇଁ ଘୁଡ଼କିବ ଗୋ? ଏ ବୁଆ ସିନା ଲାଗି ତ ସବୁ ବିଗିଡ଼ିଛେ। ମୋର୍ ମା ବୁଆର ଚଲନ୍ ନାଇଁ ନ ଇହାଦେ, ମୋର୍ ମା ବାପାର ହାତ ଗୁଡ଼ ପଡଲା ବଏଲେ ବୁଆ ସେନ ଗୁଟକ ଏତ୍କି ନାଟକ କରୁଛେ। ନାଇଁ ହେଲେ କରିପାରତା? କରିପାରତା କେଁ? କାଏଁ ନାଟକ କରୁଛେ ରେ? ପୁରା ଫୁଲ୍ ନାଟକ କରୁଛେ। ତୁମେ ତ ଦେଖି ଯାଇଥିଲ ଗୋ, କାଣା ଦେଖଲ ଆର୍ ଆନଲ ଯେ କିଏ ଜାନିଛେ? ସୁନ୍ଦରୀ ଦେଖିକିରି ଆନିଛ, ଦୁଇ ପାନ୍ତରୀ ସୁନ୍ଦରୀ ବୁଆସେନ୍। ସୁନ୍ଦର ବୁଆସେନ୍‌କେ ଦେଖିକିରି ଆନସନ୍ କି ଚଲନ୍ ଦେଖସନ୍, ଗୁଣ ଦେଖସନ୍? A few moments later. କାଏଁ ହେଲା? କାଏଁ ଏନ୍ତା ହଉଛେ? ଯେନ୍ଟା ହେବାର କଥା ତ ହେଇ ସାରଲା। ଯେତେ ଥାଉ ସୁନ୍ଦର, ଗୁଣ ନାଇଁ ଥିଲେ ସବୁ ଅସାର ଯେନ୍ ବଲସନ୍ ହେନ୍ତା ହେଇଗଲା। ହେ ବୁଆସେନି ଲାଗି ବୋଲି ସବୁ ହେଲା ଜାନିଛ କି ନି? ହେତ୍କି ତାର୍ ବୁଦ୍ଧି ନାଇନ। ମୋର୍ ଶାଶୁର୍ ଇଜତ୍ ନାଇନ, ମୋର୍ ଶଶୁରର୍ ଇଜତ୍ ନାଇନ, କି ମୋର୍ ଘରଟାର୍ ଇଜତ୍ ନାଇନ, କହ ତ ଯେ ମୁଇଁ ଯିମି? ମୁଲେ ନାଇଁ ଯାଏ, ନାଇଁ ଯାଏ। ପିଲା ହେବା, ଗୁଡ଼ ରଖବା ମୋର୍ ଘରେ, ଯେନ୍ତା ଦେବାର୍ କଥା ନୀତି ନିୟମ ଥି, ଗୁଆ ନିମନ୍ତ୍ରଣ ଦେବା, ତ ମୁଇଁ ଘରୁ ଗୁଡ଼ କାଢ଼ମି। ମୁଇଁ ନା ହେଲେ ନାଇଁ ଯାଏ। ସବୁ ଜାନିଛ ତୁମେ, ତୁମେ ତ ଜହ ଜାନିଛ ଗୋ, ଜାନିଛ କି ନି? କାଣା ଦେଖୁଛ ତୁମେ? ଇନୁ ନିକର ତ, ଇନୁ ନିକର, ତମର୍ ମୁହଁ ଦେଖଲେ ମତେ ଜହ ରାଗ ଲାଗୁଛେ। ଏ ଭଗବାନ। ଲଗନେ ମାଝିକେ ବିହା ହେଲି, ଯୁଗ ବଦଲିଲା ନ ବେଲେ ବି ନାଇଁ। ଏ ଫୋନ୍ ଦିଅ, ମୋର୍ ମା କେ କହେମି ମୁଇଁ। ଧର। ଯ ହେଆଡ଼େ ତୁମେ। ମୋର୍ ମା କେ ଫୋନ୍ କରସି, ଆର୍ କିଛି ନାଇଁ ଦିସବାର୍ ମତେ। ହଁ ରେ ବେଟା, କାଁ ବୋଲୁଛୁ? ମା, ମା ଗୋ, ଇ ପଏତା ସଂଘାଡ଼କର ଆମକୁ ଇଜତ ନାଇଁ ଦେଲ ଗୋ ମା। ଆମେ ପଏତା ସଂଘାଡ଼େ କରି ଇଜତର୍ ନୁହେଁ ସେ ମୁନଷ। ହେନ୍ତା କରସନ୍ କେଁ କହ ତ? ପିଲା ତ ଆଏମି ବୋଲିଥିଲା, କାଁ କରି ନାଇଁ ପଠାଲୁ? ତୋର୍ ବହକେ ପଚରାଲେ ଯାଇକରି ସବୁ କବାର୍ କରସୁ କେଁ? ଏ ବୁଆସେନ୍‌କେ ମୁଡ଼େ ବସେଇଛୁ ବୋଲିକରି ତ ଆଏଜ୍ ମୋର୍ ଇଜତ ଗଲା ଏତ୍କିଟେ। ହେଁ, ଶାଶ୍ ଘରେ କାଁ ବୋଲବେ ମତେ କହ ତ? ହଁ ଯେ ଶୁନ୍ ତ ରେ ମା, ସବୁଥି ଆଜକାଲି ଯୁଗର୍ ଟୁକେଲ୍ ହେଇକରି, ଏତ୍କି ଅପଡେଟ୍ ହେଇକରି, ହେ ଜୁଆଇଁ ପିଲା ବି ସବୁ ଜାନୁଛନ୍, ଆର୍ ଏତ୍କି ଦୁଃଖ ମନା ହଉଛୁ। ସବୁ କଥା କେନ୍ତା ଧରସନ୍ ପୁତା? କେନ୍ତା କରି ବୁଝମି ଗୋ ମା? ଖରାପ ନାଇଁ ଲାଗେ କେଁ କହ ତ? ତୁଇ ମୋର୍ ଜାଗାନୁ ରହି ଦେଖ ତ। ଯେ ଶୁନ୍ ତ ରେ ମା, ତୁଇ କେତେ ଦୁଃଖ ମନା ହଉଛୁ ଯେ, ତୁଇ କେଭେ ଘରର୍ କଥା ନାଇଁ ବୁଝଲୁ, ପରିସ୍ଥିତି ନାଇଁ ବୁଝଲୁ। ତୋର୍ ଦାଦା ବୋହୂ ପରେ ଯାଇଛନ୍ ତାର୍ ବାପ୍ ଘରକେ ଲୋ, ତାର୍ ବାପା ହିଟି ପଡଲେ ମୋର୍ ସମଧି ଯେ ଗୋଡ଼ ଭାଙ୍ଗି ଯାଇଛେ। ସବୁ କଥା କେନ୍ତା ଧରସନ୍ ପୁତା। ଆଜକାଲିର୍ ଯୁଗେ ଟୁକେଲ୍ ହେଇକରି ତୁଇ, ମୁଇଁ ତ ହେତ୍କି ଶିଖାବାର୍ ଯେ ତୁଇ ଇଟା ଶିଖିଛୁ ରେ ପୁତା, ସବୁଟାକେ ମ୍ୟାନେଜ୍ କରି ଶିଖ। ଦୁନିଆ ହସି ଖୁସି କରି ରହେବୁ ପୁତା, ଦୁଃଖ ମନା ନାଇଁ ହ। ଠିକ୍ ଅଛେ, କାଁ ହେଲା ହେନ୍ତା କଥା ବେଲେ, ଜଲଦି ସେ ବାପା ଭଲ୍ ହେଇଯାଉନ୍। ଠିକ୍ ଅଛେ ଗୋ। ହଉ, ହଉ, ପହଞ୍ଚିମୁ। ସକୁଟୁମ୍ବ ପହଞ୍ଚିମୁ ଗୋ ମା। ଠିକ୍ ଅଛେ, ପହଞ୍ଚିମୁ ସଭେ, ପହଞ୍ଚିମୁ। କେନ୍ତା ହେଲା ରେ? ଇହାଦେ କହୁଥିଲୁ କେଁ ଯେ ମତେ? ଚକେଲ ପିଠା ଉଲ୍ଟି ନେଲା, ପଟ୍ କଲା। ନା କହେମି। ଏତ୍କି ବେଲେ ମୁଇଁ ବୁଝଉଥିଲି ଯେ ନାଇଁ ବୁଝୁଥେଁ। ହଁ। ତାର୍ ମା ବୁଝାଲା କି ଟପ୍ କଲା, ବୁଝି ପକାଲା। କୁସ୍ତି କେନ୍ତା ହେତା? ଏ ମା। ସବୁ ଶଲା କଲି ଆନି ମାନେ। ରଖୁଛି। ନାଇଁ କହୁନ। ହଁ, ଏ ଗୋ, ମୋର୍ ଭୁଲ୍ ହେଇଗଲା, କେତେ ରାଗ ହେସ ଯେ? ହଁ, ଭୁଲ୍ ହେଇଗଲା। ଭୁଲ୍ ହେଇଗଲା ଗୋ, ମୋର୍ ଭୁଲ୍ ହେଇଗଲା। ଚା ଟିକେ ବନ। ଫେର୍ ସେ ଚାହା, ସେ ଚାହା ତ ଢୁକି ଯାଅ ଗୋ। ହେ ଚାହା ବନେଇ ବନେଇ ଲାଷ୍ଟ କେ ପରଛା ବୁଢ଼ୀ ହେଇଯିମି ମୁଇଁ, ଅତି ହେଇଯାଉଛ। ଚାହା ଦେ ଦେ ମରି ନାଇଁ ଯାଏ। 20 ଦିନ।